ନମସ୍କାର, ମୁଇଁ ଛବିଲା ମୁଣ୍ଡା, ଆପଣମାନେ ଦେଖୁଛନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଥିବାରୁ ଆପଣମାନକେ ମୋର୍ ତରଫନୁ ବହୁତଟେ ଧନ୍ୟବାଦ। ଆଶା କରିବି କି ଆପଣମାନେ ବହୁତ ବଢ଼ିଆ ନେ ଥିବେ, ଆପଣଙ୍କର ଫ୍ୟାମିଲି ମେମ୍ବର ଆଉ ଆପଣମାନେ ବି ବହୁତ ବଢ଼ିଆ ନେ ଥିବେ। ଆଉ ମୁଇଁ ଭଗବାନକେ ବହୁତଟେ ପ୍ରେ କରୁଛେଁ କି ଆପଣମାନେ ସଦା ସର୍ବଦା ବଢ଼ିଆ ନେ ଥାଉନ୍ ଆଉ କମ୍ ବେଶୀ କରି ମୋର୍ ଭିଡ଼ିଓକେ ଦେଖି ଦେଖି ଏନ୍ଜୟ କରୁଥାଉନ୍। ଯଦି ଆପଣମାନେ ଦେଖୁଛନ୍ ମୋର୍ ଭିଡ଼ିଓ ଆଉ ଆପଣମାନେ ମୋର୍ ଭିଡ଼ିଓକେ ଦେଖିକରି କମ୍ ବେଶୀ କରି ଯଦି ପସନ୍ଦ କରୁଛନ୍, ତ ମୋର୍ ଭିଡ଼ିଓକେ ଟିକେ ଟିକେ ଲାଇକ୍ ଆଉ କମେଣ୍ଟ କରିଦେଉଥିବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ମତେ ଆଗକେ ଟିକେ ଯିବାର୍ ଲାଗି ମତେ ସହଯୋଗ କରିବେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଇଟା କହିବି କି ଆଜିର୍ ମୋର୍ ଭିଡ଼ିଓଟା ହଉଛେ ଗୁଟେ ମନ୍ଦିର ଟେମ୍ପଲ୍ ବିଷୟରେ ମୁଇଁ ଗୁଟେ ଭିଡ଼ିଓଟେ କରୁଛେଁ। ଇଟା ଆମର୍ ଶ୍ରାବଣ ମାସର ଲାଷ୍ଟ ସୋମବାର, ଯେନ୍ଟା କି ଆମେ ଚକ୍ରଧର ଟେମ୍ପଲ୍କେ, ଚକ୍ରଧରକେ ଆମେ ଶ୍ରାବଣ ମାସ ଉପଲକ୍ଷେ ଆମେ ଯାଇଥିଲୁ ଆମେ ମନ୍ଦିର, ଯେନ୍ଟା କି ଆପଣମାନେ ମୋର୍ ଭିଡ଼ିଓନେ ଦେଖିପାରବେ କି ଆମେ ଚକ୍ରଧରକେ ଆମେ ମନ୍ଦିରକେ ଯାଇଥିଲୁ। ଆଉ ଚକ୍ରଧର ଟେମ୍ପଲ୍ଟା ବି ଫୁଲ୍ ପରିମାଣ ଆପଣମାନେ ଦେଖିପାରବେ। ତ ଯଦି ଆପଣମାନେ ଚକ୍ରଧରକେ ମାନେ ଇଆଜେ ଆସିନି କି ଚକ୍ରଧର କେନ୍ ହିସାବେ ଦିଶସି, ଚକ୍ରଧର ମନ୍ଦିରଟା କେନ୍ ହିସାବେ ଦିଶସି, ତ ଆପଣମାନେ ଆସିକରି ସେ ଠାନ୍କେ ଆପଣମାନେ ନିଶ୍ଚୟ ଆସୁନ୍ ମନ୍ଦିର ଆଉ ଜାଗାଟା ଦେଖୁନ୍, ବହୁତ ବଢ଼ିଆ ଜାଗା ଅଛେ। ଆଉ ଚକ୍ରଧର ଗୁଟେ ଏନ୍ତା ଗୁଟେ ପର୍ଯ୍ୟଟନ ସ୍ଥଳୀ ଏ, ଏନ୍ତା ଗୁଟେ ପିକନିକ୍ ପ୍ଲେସ୍ ଏ, ଯେନ୍ଠାନେ କି ବହୁତ ପରିମାଣେ ଲୋକମାନେ ଆଏସନ୍, ବହୁତ ପରିମାଣେ ଯୋଗଦାନ ଦେସନ୍। ଆଉ ଏଥର ଆମର ଯେନ୍ଟା କି ନୂଆ ମନ୍ଦିର ହେଇଛେ, ସେ ମନ୍ଦିରର ନାଁଟା ହଉଛେ ତ୍ରିକେଲେଶ୍ୱର ଶିବ ମନ୍ଦିର। ତ୍ରିକେଲେଶ୍ୱର ଶିବ ମନ୍ଦିରରେ ଆମର କରୋନାର କଟକଣା ଲାଗି ବହୁତ କମ୍ ପରିମାଣେ ଲୋକ ଆସିଥିଲେ, କିନ୍ତୁ ହେଲେ ବି ମାନେ ଗୁଟେ ହିସାବେ ଦେଖିଲେ ଠିକ୍ ଆସିଥିଲେ। ଆମେ ସେଠାନ୍କେ ଆମେ ବୋଲବମ୍ ଯାଇଥିଲୁ। ଆଉ ଆପଣମାନେ ଯଦି ବୋଲବମ୍ ଯାଉନ୍ ୟା ମନ୍ଦିର ବି ଯାଉନ୍, ଯଦି ଆପଣଙ୍କର ଯଦି ପାଏନ୍ ବି ଉଠାବାର ଅଛେ, ତ ସେଇଠାନୁ ଆମର ଆଭେଲେବୁଲ୍ ଜଲ୍ ଅଛେ ସେଠାନେକା, ଯେନ୍ଟା କି ଜଲର ସ୍ରୋତ ଅଛେ, ସେଠାନୁ ଆପଣ ପାଏନ୍ ଉଠେଇକରି ବି ସେଠାନେ ମନ୍ଦିରନେ ଆପଣ ଦେଇପାରବେ। ତ ମୋର୍ କହେବାର୍ ମାନେ ଇଟା ଯେ, ଯେନ୍ ଯେନ୍ ମାନେ ବି ଯଦି ତ୍ରିକେଲେଶ୍ୱର ଶିବ ମନ୍ଦିରକେ ନି ଆସି, ଥରେ କେତେ ବୁଲିକି ଆସୁନ୍। ସେଟା ଗୁଟେ ବହୁତ ବଡ଼ ପିକନିକ୍ ପ୍ଲେସ୍ ଏ। ଆପଣମାନେ ସେଠାନେ ଆସିକରି ଭୁଜି ବି କରିପାରବେ। ଯଦି ଆପଣମାନେ ଯଦି ଭେଜ୍ ୟା ନନଭେଜ୍ର ଯଦି ଭୁଜି କରବାର ଅଛେ, ଧରାଯାଉ ଆପଣ ନନଭେଜ୍ର ଯଦି ଭୁଜି କରବାର ଅଛେ, ଆମର ନଏଦର ଇ ସାଇଡ୍ ଅଛେ ଆମର ଶିବ ମନ୍ଦିରଟା, ଯେନ୍ଟା କି ଇ ସାଇଡ୍ ଆପଣ ନନଭେଜ୍ର ଭୁଜି ଟୋଟାଲି କରି ହିଁ ନି ପାରନ୍, କାହିଁକି ସେଠାନେ ପରମିସନ୍ ଏଲୋ କରା ନି ଯାଏ। ନଏଦର ଯଦି ସେଫାଲେ ଯଦି ଆପଣ ଯଦି ନନଭେଜ୍ର ଯଦି ଭୁଜି କରବେ, ତ ଆପଣମାନକେ ଆଭେଲେବୁଲ୍ ସେଠାନକେ ମାନେ ପରମିସନ୍ ଦିଆଯିବା। ସେଠାନେ ଆପଣ ନନଭେଜ୍ର ଫ୍ୟାମିଲି ନେଇକରା ୟା ଆପଣଙ୍କର ସାଙ୍ଗସାଥି ନେଇକରା ସେଠାନେ ନନଭେଜ୍ର ଭୁଜି କରିପାରବେ, କିଛି ଅସୁବିଧା ନାଇଁ ନା। ବକ୍ସ ବି ବଜେଇ ପାରବେ, କିଛି ଅସୁବିଧା ନାଇଁ ନା, ସବୁ ଆପଣକେ ଏଲୋ ଏ। ତ ଇଆଡ଼େ ଆପଣ ଫ୍ୟାମିଲି ନେଇକରା ବି ଭୁଜି କରିପାରବେ, ଯଦି ଆପଣ କରୁଛନ୍ ନନଭେଜ୍, ମାନେ ଭେଜ୍ର ଯଦି ଭୁଜି କରୁଛନ୍, ସରି, ନନଭେଜ୍ ହେଇଯାଇଥିଲା, ଭେଜ୍ର ଯଦି ଭୁଜି କରୁଛନ୍, ତ ଇଫାଲେ ଆପଣ ଆରାମସେ ଭେଜ୍ର ଭୁଜି କରିପାରବେ ଆଉ ଏନ୍ଜୟ କରିପାରବେ। ଆଉ ବକ୍ସ ବି ନେଇଥିବେ, ତ ଫ୍ୟାମିଲିକେ ନେଇକରା ବି ଆରାମସେ ଆପଣ ସେ ଜାଗା ଦେଖିପାରବେ। ବହୁତ ନେଚୁରାଲ୍ ପ୍ଲେସ୍ ଏକ ନମ୍ବର ଅଛେ। ଆଉ ସ୍ରୋତ ଯେନ୍ଟା କି ନେଚୁରାଲ୍, ଯେନ୍ଟା କି ପ୍ରକୃତି ନେ ସେଟା ତିଆର ହେଇଛେ, ସେଟା ବି ଆପଣ ସେଥିରେ ବି ଏନ୍ଜୟ ନେଇପାରବେ। ତ ଯେନ୍ ମାନେ ଯଦି ମୋର୍ ଭିଡ଼ିଓ ଦେଖୁଛନ୍, କମ୍ ବେଶୀ ପସନ୍ଦ କରୁଛନ୍, ତ ସେମାନକେ ଆଉ ଥରେ ମୋର୍ ରିକ୍ୱେଷ୍ଟ କରୁଛେଁ କି ମୋର୍ ଭିଡ଼ିଓକେ ଟିକେ ଟିକେ ଲାଇକ୍ କରିଦେଉଥିବେ, କମେଣ୍ଟ କରୁଥିବେ। ଆଉ ଯେନ୍ ମାନେ ବି ଇ ଆମର୍ କଟକଣା, ଇ ଆମର୍ କରୋନା ଭାଇରସର ଯେନ୍ ମହାମାରୀ, କରୋନା ଭାଇରସର କଟକଣା ମହାମାରୀ ଯେନ୍ ଚାଲିଥିଲା ଦିନ୍ ନେ ବି ଯେନ୍ ମାନେ ଯଦି ବୋଲବମ୍ ଯାଇଛନ୍ କି ବାବାଙ୍କର ଦର୍ଶନ କରିଛନ୍ କି କେନ୍ କେନ୍ ଜାଗା ନିକେ ବୋଲବମ୍ ଯାଇଛନ୍, ତ ମତେ ନିଶ୍ଚୟ ସେଟା କମେଣ୍ଟ ମାଧ୍ୟମରେ ଜଣାବେ। ସେଟା ମୁଇଁ ଆପଣକେ ମୋର୍ ଆଡ଼ୁ ସେଟା ରିକ୍ୱେଷ୍ଟ କରୁଛେଁ କି ଆପଣମାନେ କେନ୍ ଠାନ୍କେ ବୋଲବମ୍ ଯାଇଛନ୍ ଆଉ ଆପଣ ଯେନ୍ ଠାନ୍କେ ବି ବୋଲବମ୍ ଯାଇଥିଲେ, ସେଠାନ୍କେ କେନ୍ତା ଲାଗଲା, ସେଠାନର୍ ମାନେ ପ୍ଲେସ୍ କେନ୍ତା ଲାଗଲା, ସେଠାନର୍ ଜାଗା କେନ୍ତା ଲାଗଲା, ସେଠାନର୍ ଟେମ୍ପଲ୍ କେନ୍ତା ଲାଗଲା, ଆପଣ ଯଦି ସେୟାର କରବେ ତ ମତେ ମାନେ କମେଣ୍ଟ ମାଧ୍ୟମରେ କହେବେ କି ଭାଇ, ଆମେ ଅମକାନିକେ ବୋଲବମ୍ ଯାଇଥିଲୁ, ବହୁତ ବଢ଼ିଆ ଲାଗଲା। ତ ଆଉ ବେଶୀ କିଛି କହେବାର୍ ନି ନା, ଆମେ ଯୋଉ ଆମର୍ ଶ୍ରାବଣର ତ ବୋଲବମ୍ ଯିବାର ଅଛେ, ଆମେ ବୋଲବମ୍ର ଭିଡ଼ିଓ ଦେଖମା କି ଆମେ ବୋଲବମ୍ କେନ୍ ହିସାବେ ଗନୁ, କେନ୍ ହିସାବେ ଆମେ ବାବାଙ୍କ ଲାଗି ପାଏନ୍ ମାନେ ଉଠାନୁ ଆଉ କେନ୍ ହିସାବେ ଆମେ ବାବାକେ ଅର୍ପିତ କନୁ ଜଲ୍। ତ ସେ ବାବଦରେ ମୁଇଁ ଭିଡ଼ିଓଟେ ବନେଇଛେଁ, ସେ ଭିଡ଼ିଓକେ ଆମେ ଦେଖମା ଆଉ ଏନ୍ଜୟ କରମା। ଜୟ ଶ୍ରୀ ରାମ। ଚାଲୁଥିବୁ ସଲ ସଲ, ବୋଲ ବମ୍ ଇଟା ଆସିଛେ ନନି ରେ। ସତେ କାଏ? ଚାଲ୍ ଚାଲ୍ ଯିମା ରେ ଶିବ ମନ୍ଦିର। ଏ ହେ, ଭୋଲେ ବାବା କାମ ଧରେ ବାଟ ଚାଲୁଥ, ବାଟ ଚାଲୁଥ। Mix by, mix by, mix by DJ. ତ ଆମେ ମାନେ ଇଟା ଆମେ ପାଏନ୍ ଉଠେଇ ସାରିକିରା ଆମେ ଇଟା ଇହାଦେ ଆମେ ମନ୍ଦିର୍କେ ଯାଉଛୁଁ। ମନ୍ଦିରଟା ଇଟା ପହଞ୍ଚି ଆସ୍ଲୁନ ମନ୍ଦିର୍କେ। ଏଇ ଜଳସ୍ତରନେ ଆମେ ପାଏନ୍ ଉଠାନୁ। ଆଉ ଇଟା ଆମେ ମନ୍ଦିର୍ ଯାଉଛୁଁ। ଇଟା ଆମର୍ ପିଲାମାନେ ଆଗେ ପାଞ୍ଚଟା ଅଛନ୍। ମୁଇଁ ଭିଡ଼ିଓ ରେକର୍ଡ଼ିଂ କରୁଛେଁ, ଆପଣମାନେ ଦେଖିପାରୁଥିବେ। ଏଇଟା ଆମର ଧନଞ୍ଜୟ ସାର୍, ଯେନ୍ଟାକି ବୋଲବମ୍, ବୋଲବମ୍। ଏଇଟା ଆମର ଖଡ଼ିଦା, ସାମାନ ପତ୍ର ଏଇଟା ଯୁଗଡ଼ା ଯୁଗଡ଼ି କରି ବାଇକ୍ ନେ ରେଡ଼ି କରି ସେମାନେ ଭର୍ତ୍ତି କରୁଛନ୍। ଏଇଟା ଆମର ତତିଲ ଦା, ତାର ନମସ୍କାର, ବୋଲବମ୍, ଗୁଡ୍ ମର୍ଣ୍ଣିଂ। ଏଇଟା ଆମର ଲାଷ୍ଟ ସୋମବାର ଉପଲକ୍ଷେ ଏଇଟା ଆମର ନିତିନ ଭାଇ, ଏଇଟା ଆମର ଛୁଟକୁ ଭାଇଟା। ବହୁତ ବଢ଼ିଆ ଭାଇ, ଏକ୍ସପ୍ରେସନ୍ ଏକ ନମ୍ବର ଅଛେ ଭାଇ। ମନ୍ଦିରଟା ଦେଖିପାରୁଥିବେ, ନଜଦିକ ପାଖେ ହିଁ ଅଛେ। ବୋଲ ବମ୍, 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 ବୋଲ ବମ୍।